ମତେ କାଣା ପଚରାବ ଗୋ? ମା, ମୁଇଁ ଯା ପଚରା। କହ ତ। ଜେନା ଗୋ। ହଏ। ତମେ ମୋର୍ ବହୁ କେ ଦେଖିଛ କାଁ ବୋଲୁଛେ? ତମର ବହୁ? ହଏ। ତମର ବହୁ ତ ତମର ବହୁ, ତାର ନାଁ ବି ନାଇଁ ଜାନବାର ତାର। ତୁମେ ଦେଖିଥିସ, ଠକୁଛ, ଦେଖିଛ ମାନେ କହୁଛ। କେଭେ, କେଭେ ନି ଠକମାନ ନା ହୋ। କାଁ ହେଲା ଯେ? ଇଟା ହେଇଗଲାନ, 4-5 ଦିନ ହେଇଗଲାନ। କାଁ ହେଲା ଯେ ନାଇଁ ଠକସ? ନାଇଁ ବୋଲେ ନା। କିଏ କହେଲା ମା ଗୋ, ଠକି ଦେସ, ସିଧା ପଲାସ କୁନା ଘର ପଟୁ ଯେ। ନାଇଁ ବୋ। ଯେ ମାମୁ ଗୋ। ଆଉ। ମା ତମେ ନା ଗୋ, ହଁ, ତମେ ସତେ ଦେଖି। ନାଇଁ ବୋଲି। ମା କାହିଁ ଗଲେ ବୋଲୁଛେ? କେ ଜାଣିଛେ ମା, ହରିର ସାଙ୍ଗେ ତ ଯାଇଥିଲେ। କାହିଁ? ଯାଇଥିଲେ ଝାଡ଼ା। ସତେ କାଁ? ତତେ ଲାଜ ନାଇଁ ରହି କ୍ଷମା ପରସ କଟିଆ। ଯେ ମାମୁ ଗୋ, ମା ତମେ ସତେ ଦେଖି। ଦେଖ ତ ଭାଇ ଖାଇ ବିଞ୍ଚଲେ ଟହେରାଡ଼ି। ଏତ୍କି ନିଶାର ଦି କାହିଁ ଯାଉଛନ୍ ଯେ? ଏ, ତମେ ହେଲେ ଦେଖିଛ କାଁ ଗୋ ଆଜ୍ଞା? ଇତାକର ସାଙ୍ଗେ ତ ଯାଉଥିଲା ଭିତର। ଇତାକର ସାଙ୍ଗେ ଯାଇଥିଲେ ମୁଇଁ ଚିନ୍ତା ନାଇଁ କରତି। ହଁ। ହେଥିର୍ ଲାଗି ତ ମତେ ଡର ଲାଗୁଛେ ଭାଇ, କାଇଁ ବିଞ୍ଚଲେ ଟହେରାଡ଼ି ଏତ୍କି ନିଶାର ଦି କାଇଁ ଯାଏଛେ। ତମେ ହେଲେ ଯତ ଖୁଜି ଖା ଆନି ଦେବ। ତମକୁ 2.5 ଟଙ୍କା ଦେମି ଯେ ଖାବ ପାନ ବିଡ଼େ। ଠିକ୍ ଅଛେ, କେନ୍ତା ବୋଲସ ଗୋ? ହଁ, ବୋଲ ତ। ମତେ ବହ ନାଇଁ ବୋଲ। ହେ ମାମୁ ଗୋ, ଚିନା ଗୋ, ସତେ ତମେ ନି ଦେଖି? ମା କାଇଁ କରେ ବୋଲୁଛେ? ହେ ମୋର ଗେହ୍ଲେଇ ବହୁ କାହିଁ ଗଲାନ? ହେ ମୋର ବାଘ ବିଜିଆର ବହୁ ଗୋ କାହିଁ ଗଲାନ? ମାମୁ ଗୋ ମରୁଛେ ଖୁଜି ନୁରି। ହେ ମୋର ଭୁସ୍କି ବହୁ ଗୋ କାହିଁ ଗଲାନ? ରାଜା ମରୁଛେ ଖୁଜି ନୁରି। ଦେଖ ତ ଭାଇ ଖାଇ ବିଞ୍ଚଲେ ଟହେରାଡ଼ି, ହେ କାନେ ଫୁନ୍ଟା ଚାପଲା ବଏଲେ, ହେ କୁନା ଘର ରାସ୍ତା ଦେଇକରି ହେ ସିଧା ନ ଯାଉଥିସି ବଏରା। ଏ ବା, କାଁ କାଁ ଫଟୋ ଚିପି ଦଉଛେ ଯେ କାଁ କାଁଟା ବାହାରି ପଡୁଛେ, ବିଚରି ଦେଖେଇ ଦେଲେ ନାଇଁ କହ ତ ବଝା ହେଇଯାଉଛେ। ସତେ କାଁ? ହଏ। ଯେ ମାମୁ ଗୋ, ତମେ ସତେ ନି ଦେଖି? ନାଇଁ ବୋଇଲେ। ହେ ମୋର ଗେହ୍ଲେଇ ବହୁ କାହିଁ ଗଲାନ? ହେ ମୋର ସୁନ୍ଦରୀ ବହୁ ଗୋ କାହିଁ ଗଲାନ? ଏ ଖୁଜି ନୁରି। ଏ ମୋର ବାଘ ବିଜାର ବହୁ ଗୋ କାହିଁ ଗଲାନ? ମରୁଛେ ଖୁଜି ନୁରି। ଆକେ ବୁଦ୍ଧି କରମି କେ ନାରେ ଜି, ଡାକି ଡାକି ଥକି ଗଲି। ଆରେ ଇ ସମିଆ କେ ଦାଦା ଆସିଗଲେ, ମୁଇଁ ସତେ ଫାସି ଗଲି। ଆରେ କାଏ ବୁଦ୍ଧି କରମି କେ ନାରେ ଯିବି, ଡାକି ଡାକି ଥକି ଗଲି। ଇ ସମିଆ କେ ଦାଦା ଆସିଗଲେ, ମୁଇଁ ସତେ ଭାସି ଗଲି। ଏ ତାର ଗୁଣ ଚଲନ। ଏ ତାର ଗୁଣ ଚଲନ ଗୋ ବଦଲି ଗଲାନ, ବୁଲୁଛେ ଖୁଲି ଖୁଲି। ହେ ମୋର ସୁନ୍ଦରୀ ବହୁ ଗୋ କାହିଁ ଗଲାନ, ମରୁଛେ ଖୁଜି ନୁରି। ହେ ମୋର ଭୂତକି ବହୁ ଗୋ କାହିଁ ଗଲାନ, ମରୁଛେ ମାମୁ ଗୋ ମରୁଛେ, ହେ ପିଲା ମରୁଛେ ଖୁଜି ନୁରି। ହେ ମାମୁ ଗୋ, ମା ତମେ ସତେ ନି ଦେଖି? ହେ ନା ଗୋ, ତାକେ ଚାଲି ଚଲନ, ସେମାନେ କେନ୍ତା ହସନ୍, କାଣା ମାଗସନ୍। ହଁ। ହେଟା କହେଲେ ନାଇଁ ଜାନବ କାଁ ବୋଲଛେ? ହିଟା, ହିଟା। ସତେ କେ? ହଁ, ହଁ। ଯେ ନା ଗୋ, ଏ ତମେ ହେଲେ ଦେଖିଛ କାଁ କହିଦିଅ ନା, କାଁ ହେଲା ପଲାସ ବୋଲଛେ? ନାଇଁ ଦେଖି ଗୋ। ହସି ଦେଖ ତ ଚିନି ଖାଇଲା ବାଗୁ ଲାଗ୍ସି ଗୋ ତୁମର ହସି। ଖାଇଲା ନ। ହଁ, ତତେ ଗୁର। କରୁଛୁ ରଇକ୍ଷା। ମାମୁ ଗୋ, କାଜା ଛକେ। ଆର ସୀଟା ତାର ଖିଲି ଖିଲି ଗୋ ମାମୁ ବା, ଚଢ଼େ ଲଗେ ଚଢ଼ ଲାଲି। ଚୁମୁ ଚୁମୁ ସତେ ଚାହେଁସି ଚାଲି ଗୋ, ଆଖି ନେ କଲା କଜଲି। ଏ ସୀଟା ତାର ଖିଲି ଖିଲି ଗୋ ମାମୁ ବା, ଚଢ଼େ ଲଗେ ଚଢ଼ ଲାଲି। ଚୁମୁ ଚୁମୁ ସତେ ଚାହେଁସି ଚାଲି ଗୋ, ଆଖି ନେ କଲା କଜଲି। ଡାକି ଡାକି ତଣ୍ଟି ଶୁଖି ଗଲା ରଗ, ନାଇଁ ପାରୁଛେ କାସୁନି। ଆର୍ କାହାର ଘରେ ଯା ଭରି ହେଇଛେ ଗୋ, ଆଏଲେ କାଲି ଖୁଆମି। ଡାକି ଡାକି ତଣ୍ଟି ଶୁଖି ଗଲା ରଗ, ନାଇଁ ପାରୁଛେ କାସୁନି। କାହାର ଘରେ ଯାଇ ଭରି ହେଇଛେ ଗୋ, ଆଏଲେ କାଲି ଖୁଆମି। ଏ ତାର ମନ ଚନ ଚନ। ଆରେ, ଆରେ, ଆରେ। ଏ ତାର ମନ ଚନ ଚନ କେଡ଼େ ଉଜନ, ବୁଲୁଛେ ବୁଲି ବୁଲି। ଏ ମୋର୍ ଗେହ୍ଲେଇ ବହୁ ଗୋ କାହିଁ ଗଲାନ, ବୁଲୁଛେ ଖୁଲି ଖୁଲି। ଏ ତାର ବନ୍ଦନା ଲୁଗା ଚିରି ହେଲାନ, ଗିରି, ଗିରି, ଗିରି। ଏ ତାର ବନ୍ଦନା ଲୁଗା ଚିରି ହେଲାନ, ଗିରି, ମାମୁ ଗୋ ଗିରି, ଗିରି, ଗିରି। ହେ ମାମୁ ଗୋ, ଯାହା ହେଲାନ ହେଲାନ। ଆର୍ ମୁଇଁ ଯାଉଛେଁ ଯିମି ନ, ମୋର୍ ବୋଉ କେ ଦେଖିଲେ ବଲବ କି ତୁମର ସୁର ନି ନୁରୁଥିଲେ ବଲବ। ହଏ, ହଏ, ହଏ। ଆର୍ କେତେ ଗୁଲଗୁଲାଇ ଖୁଜୁଥିଲେ ବଲବ ଗୋ। ହେଲେ ମତେ ନାଇଁ ଛାଡ଼ ନ, ମୁଇଁ ଯିମି ନ। ନାଇଁ ଛାଡ଼ମି? ନାଇଁ ଛାଡ଼ବାଟା ଛାଡ଼ତି ରେ ମା। ହଏ ଗୋ ମାମୁ। ମୋର୍ ଗାଡ଼ିରେ ପେଟ୍ରୋଲ ନାଇଁ ନ। ପେଟ୍ରୋଲ ନାଇଁ ନ ରଇକ୍ଷା। ହଏ। ଯେନ୍ ଦିନ କହେଲେ କେବେ ଲେଖା ହଁ ବଲତେ ଗୋ। ତମେ ଲେଖା ନାଇଁ ଛାଡ଼ ତ। ହଁ ବୋଲ ତ। କେତେବେଲେ ମତେ ହଁ ବଲସନ୍ ଯେ? ମୁରେ ନାଇଁ। ଖାଲି ପଲସା ଗୁଛାକେ ଆବରୁ ହେଉଥିବେ। କାବା ହେଇଯିବି। ହେ ମାମୁ ଗୋ। ପିଲା ଗୋ। ନାଇଁ ଛାଡ଼ ନ, ମୁଇଁ ଯିମି ନ, ଇନ ରସିଆ ପିଲାମାନେ, ଧଙ୍ଗରା ପିଲାମାନେ ମତେ ରଖି ନାଇଁ ଦିଅନ୍ ନ ଗୋ ମାମୁ। ଟେଣପି ଟୁଣପା ଧରିକିରି ଆଇଲେ ନ। ହଏ। ହେ ମାମୁ ଗୋ, ଯଦି ତମେ ନାଇଁ ଛାଡ଼ବ, ମୁଇଁ ଆର୍ କାହାକେ କହେମି ଗୋ ପିଲା? ଏ ମା, ହେ ଦେ ଟୁଲରେ ବଇଛନ୍, ହେତା ଗୁଟେ କହ। ମତେ ଇନ ରସିଆ ଧଙ୍ଗରା ପିଲାମାନେ ଗୋ ମାମୁ, ବହୁତ ଭଲ ପାଏସନ୍ ଗୋ ପିଲା। ହେଥିର୍ ଲାଗି ଗୋ ମାମୁ, ମତେ ହେ ପିଲା ବହୁତ ଭଲ ପାଉଥିଲେ, ମଟର ଚନା ପିଲା ଏବେ ପାସରି ଦେଲେନ ଯେ ମତେ ବଡ଼ା ଲାଜ ଲାଗ୍ସି ଗୋ ମାମୁ। ଏବେ ବାଦାମ ହେଇଗଲେ। ହଏ, ଆରେ ଡିଫେନ୍ସର ମୋର୍ ଆଜ୍ଞା ମାନେ ଆସିକି ଲୁକିକି ରହିଛନ୍ ଯେ, ତାକୁ ବୋଇଲେ ବଡ଼ା ଡର ଲାଗ୍ସି। ଛକେ, ହେ ମାମୁ ଗୋ, ମତେ ଭୁଲି ଯା, ଭୁଲି ଯା ବଲସନ୍, ଆର୍ ତମର୍ ଘରକେ ପଲା ବଲସନ୍, ତାକର୍ ପାସ୍କେ ଆଇଲେ। ହଏ, କାଁ ବଲସନ୍ ଜାନଛ କେଁ? ହେଥିର୍ ଲାଗି ମତେ ମୁଇଁ କହେସି, ଆରେ ତୁଇ ଯଦି ଛାଡ଼ି ଦେବୁ, ଆର୍ ତୁଇ ଯଦି ଧୋକା ଦେବୁ, ଏ ମୋର୍ ମହେନ୍ଦ୍ର ରେ ମୁଇଁ ମରି ଯିମି। ହେ ମୁଇଁ ତତେ ଏକା ବିହା ହେମି ଗୋ, ତତେ ଏକା ବିହା ହେମି। ହେ ମଟର ଚନା ତତେ ଏକା ବିହା ହେମି ଗୋ ରସିଆ, ତତେ ଏକା ବିହା ହେମି। ରଇକ୍ଷା ଲାଜ ନାଇଁ ରଇକ୍ଷା। ମାମୁ ଗୋ, ଆର୍ ତୁଇ ଯଦି ଭୁଲି ଯିବୁ। ତୁଇ ଯଦି ଛାଡ଼ି ଦେବୁ, ତୁଇ ଯଦି ଭୁଲି ଯିବୁ, ରସିଆ ଗୋ ମରି ଯିମି। ମୁଇଁ କାଁ ବୋଇଲି ଜାନଛ କେଁ? କାଁ ବୋଇଲ? ଆର୍ ତୁଇ ନାଇଁ ହେଲେ ସତେ ଗୋ ରସିଆ, ନିଜର ବୋଲି କାହାକେ କହେମି ରେ? ମୋର୍ ଲାଗି ଧନ ତୁଇ ତ ବାଉରା, ତୋର୍ ଲାଗି ମୁଇଁ ତ ବାଉରି ରେ। ସତେ କେଁ? ହେ ମାମୁଁ ଗୋ, କାଁ ଜାନଛ କେଁ? ଆର୍ ତୁଇ ନାଇଁ ହେଲେ ସତେ ଗୋ ରସିଆ, ନିଜର ବୋଲି କାହାକେ କହେମି ରେ? ଆର୍ ମୋର୍ ଲାଗି ଧନ ତୁଇ ତ ବାଉରା, ତୋର୍ ଲାଗି ମୁଇଁ ତ ବାଉରି ରେ। ତୁଇ ନାଇଁ ହେଲେ ସତେ ଗୋ ରସିଆ, ନିଜର ବୋଲି କାହାକେ କହେମି ରେ? ମୋର୍ ଲାଗି ଧନ ତୁଇ ତ ବାଉରା, ତୋର୍ ଲାଗି ମୁଇଁ ତ ବାଉରି ରେ। ତୁଇ ଯଦି ଧୋକା ଦେବୁ, ଓ, ତୁଇ ଯଦି ଛାଡ଼ି ଦେବୁ, ଓ, ତୁଇ ଯଦି ଯିବୁ, ତୁଇ ଯଦି ଧୋକା ଦେବୁ, ରସିଆ ଗୋ ମରିଯିମି। ହେ ମୁଇଁ ତତେ ଏକା ବିହା ହେମି ଗୋ, ତତେ ଏକା ବିହା ହେମି। ହେ ମୁଇଁ ତତେ ଏକା ବିହା ହେମି ଗୋ, ତତେ ଏକା ବିହା ହେମି। ହେ ମୁଇଁ ତତେ, ତତେ ବିହା ହେମି ଗୋ ରସିଆ, ସଲି ତୋର୍ ସାଙ୍ଗେ ଥିମି। ମାମୁଁ ଗୋ, ଯାହା ହେଲାନ ହେଲାନ, ଆର୍ ମୁଇଁ ଯାଉଛେଁ ଯିମି ନ। ମତେ ନାଇଁ ଛାଡ଼ ଗୋ ପିଲା, ହେନୁ ଟିକେ ଛାଡ଼ିକିରା ଆବ। ହେନୁ? ହଁ। ନାଇଁ ହେଇପାରେ ରେ ମା। କାଁ ହେଲା ଯେ? ହେ ଆମର ଭୁଲା ଲାଗି। ତମେ ତ ଯାଏଁ ତାହିଁ ନଉଛ ଗୋ ମାମୁଁ। ହେ ଖାଲ ଢିପେ ନେଇ ଗଲେ ମୁଇଁ ହିଟି ନାଇଁ ପଡ଼େ? ନାଇଁ, ହିଟି ପଡ଼ବ ବୋଲି କରି ଡରୁଛେଁ ନା ମା। ସତେ କେଁ? ଯେ କାଁ ଜାନଛ କେଁ? ମତେ କେନ୍ତା ଇସାରା କରସନ୍ ଇନର୍ ପିଲାମାନେ ଜାନଛ କେଁ ମାମୁଁ? କେନ୍ତା କରସନ୍? ହେ ସିଟି ମାରଲେ ମୁଇଁ ଆସି ଚାଲି। ହେ ମାମୁଁ ଗୋ, ହେ ସିଟି ମାରଲେ ମୁଇଁ ଆସି ଚାଲି। ଗୋପପୁରର୍ ମୁଇଁ ଚେହେରା ବାଲି। ମାମୁଁ ଗୋ, ତମର ଜଏଁକେ ଦେଖ କେନ୍ତା ହସୁଛନ୍ ଯେ। ହଁ, ବେଣ୍ଡେଜ୍ ହେଇଛନ୍ ଇଟା ହିଟି ପଡ଼ଲେ ଯେ। ହେ ମାମୁଁ ଗୋ, କାଁ ଜାନଛ କେଁ? ହେ ସିଟି ମାରଲେ ମୁଇଁ ଆସି ଚାଲି, ଗୋପପୁରର୍ ମୁଇଁ ଚେହେରା ବାଲି। ହଏ, ହଏ। ସତେ ଗୋ ମାମୁଁ, ନା ରେ ହରି, ଇସାରା ତୁଇ ନାଇଁ କରବୁ ହେନ୍ତା ମତେ। ହେ ମାମୁଁ ଗୋ, ତୋର ଟେଣ୍ଠା ସବୁବେଲେ ଧରିଥିବୁ। ହେ ସିଟି ମାରଲେ ମୁଇଁ ଆସି ଚାଲି। ସିଟି ମାରଲେ ମୁଇଁ ଆସି ଚାଲି।